କି ଶୁନବାର୍ କେ ମିଲୁଛେ ଆମର ଗନ୍ଧମାର୍ଦ୍ଦନ ପାହାଡ଼କେ, ଆମର ପ୍ରକୃତିକେ ଫଟାବାକେ କୋସିସ୍ ଚାଲିଛେ। ପୁରା ବିଶ୍ୱର ହେ ଗନ୍ଧମାର୍ଦ୍ଦନ, ଯେତେ ମାନେ 3000 ପ୍ଲସ୍ ଜଡ଼ିବୁଟି ଅଛେ, 22ଟାର ଅଧିକା ଝରଣା ଅଛେ, 22ଟା ଝରଣା ପାଖେ ପାଖେ 22ଟା ଦେବାଦେବତୀ ଅଛନ୍। ଆର୍ ଗନ୍ଧମାର୍ଦ୍ଦନ ପାହାଡ଼ରେ ଆଠଟା ଗଡ଼ ଅଛେ, ଆଠଟା ଗଡ଼ ବୋଇଲେ ଯେନ୍ଟା ରଜା ମାନେ ଆଗଲୋ ରହୁଥିଲେ। ତ ହେନ୍ତା ବୋଲି ଜାଗା ଗୁଟେ କିଏ ଫଟେଇ ଦେବା? ଏତେ ଆମର ପରମ୍ପରା, ସଂସ୍କୃତି, ପାରମ୍ପରିକ ରୀତିନୀତି ଫେର୍ ଅଛେ, ତାର ସାଙ୍ଗେ ସାଙ୍ଗେ ଏତେ ଜଡ଼ିବୁଟି ଅଛେ, ତାର ସାଙ୍ଗେ ଏତ୍କିଟା ୱାଟରଫଲ୍ ଅଛେ, ଯେନ୍ଟା ନେଚର, ହେଟା ତ ଛାଡ଼ି ଦିଅ, ସେନ ଫେର୍ ମେନ୍ ରିଜନ ଅଛେ, ସେନ ଏତେ ଲକ୍ଷ ଲକ୍ଷ କୋଟି କୋଟି ବୃକ୍ଷ ଅଛେ, ଯେନ୍ ଦ୍ୱାରା କି ଆମକୁ ନିଶ୍ୱାସ ପ୍ରଶ୍ୱାସ ମିଲୁଛେ। ଗନ୍ଧମାର୍ଦ୍ଦନର ପୂର୍ବ ପଟେ ଅଛନ୍ ଆମ ହରଶଙ୍କର ବାବା, ପଶ୍ଚିମରେ ଅଛନ୍ ନୃସିଂହନାଥ ଭଗବାନ। ଯେ ସମସ୍ତେ ଆସନ୍ ଆଉ ସମସ୍ତେ ଟାଇମ୍ ଦିଅନ୍। ଆମେ ତ ବହୁତ ସାରା ଜାଗାରେ ପାର୍ଟି କରି ଯାଏସୁଁ, ମ୍ୟାରେଜ ପାର୍ଟିକେ ଯାଏସୁଁ, ଏନ୍ଜୟ କରସୁଁ, ବୁଲି ଯାଏସୁଁ, କିନ୍ତୁ ଇ ପ୍ରକୃତିକେ ବଞ୍ଚାବାର ଲାଗି ଯଦି ଆମର ସମୟ ଟିକେ ନି ନା, ବେଲେ ଆମର ମଣିଷ ଜୀବନ ପାଇକରି ଆମର ମୂଲ୍ୟ ବି ନି ନା। ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ, ହର ହର ମହାଦେବ, ଜୟ ଗନ୍ଧମାର୍ଦ୍ଦନ। ଆଉ ଆଜି ଆସିକରି ମଲେ ପହଞ୍ଚିଛନ୍ ଫାଇନାଲି, ଦେଖି ପାରୁଥିବ ଜୟ ପ୍ରିନ୍ସ ଦାଦା। ଜୁହାର ମୋର ଭେଦା ନାଇଁ ବହେନ ମାନେ, କେନ୍ତା ଅଛ? ଆଶା କରୁଛେଁ ଭଲ ଥିବ। ମୁଇଁ ତ ଏକ ନମ୍ବର ଜବରଦସ୍ତ ନିନ, କାଣା କି ଆମର ପ୍ରକୃତି ମା ଯେନ୍ଟା ଅଛନ୍, ଅନ୍ୟାୟ ଅତ୍ୟାଚାର ଚାଲିଛେ, ସିଧା କଥା। ଗନ୍ଧମାର୍ଦ୍ଦନ ଉପରେ ଆଉ ସବୁ ଜାଗା ଯେନ୍ତା କେତେ ଦିନ ଆଗରୁ ଆମର ହସଦେଓ ଜଙ୍ଗଲରେ ଯେନ୍ତା ହେଲା, 3 ଲାଖ ଗଛ କଟା ହେଲା ସୋଚ ସୋଚକେ, ମାନେ ପ୍ରକୃତିର ନଷ୍ଟ ଚାଲିଛେ, ଯେନ୍ତା ନିୟମଗିରିରେ। ହେଥିଲାଗି ଭଲ୍ ନି ଲାଗେ ବୋଲଛନ୍, ହେଥିଲାଗି ଏକା ଭଲ୍ ନି ନ, ନେଲେ ସତ୍ କଥା, ସେ ନେଚର ପ୍ରେମୀ ହେ, ପ୍ରକୃତି ପ୍ରେମୀ ହେ, ଗନ୍ଧମାର୍ଦ୍ଦନ ପ୍ରେମୀ ହେ, ଜଙ୍ଗଲ ପାହାଡ଼ର ପ୍ରେମୀ ହେ, ହେଥିଲାଗି। ତାର ସାଙ୍ଗେ ସାଙ୍ଗେ ଆଉ ବି ଦି ଚାରି ଜଣ ଦାଦା ମାନେ ଆସିଛନ୍, ଦେଖୁ ଯାଇନି। କେନ୍ ଗାଁ, ଗାଁ ମାନେ କେନ୍ଟା? ଖପ୍ରାଖୋଲ। ପୁରା? ଖପ୍ରାଖୋଲ। ସମସ୍ତଙ୍କର ନା? ଇ ମାନେ ବି ୟୁଟ୍ୟୁବର ହେ, ଇ ମାନେ ବି ୟୁଟ୍ୟୁବର ହେ। ତମର ନା? ମୋର୍ ନାଁ ଉତ୍ତମ ମେହେର, ମୋର୍ ଚ୍ୟାନେଲ୍ ହଉଛେ ରୋମିଓ ବ୍ଲଗ 999। ଆଉ? ଜୟ ଗନ୍ଧମାର୍ଦ୍ଦନ, ଖପ୍ରାଖୋଲ, ମୋର୍ ଗାଁ ହଉଛେ ବନ୍ଦେପଦର, ପଞ୍ଚାୟତ ଧଣ୍ଡାମୁଣ୍ଡା। ନା? ଓକେ। ନା ମଣ୍ଟୁ ସାହୁ। ଓକେ, ପୁରା ଘରକେ ଆସିଛନ୍, ଯାହା ବି ହଉ ଖୁସି ଲାଗଲା। ଆଉ ଭେଟିଛନ୍, ସମସ୍ତଙ୍କୁ ରିକ୍ୱେଷ୍ଟ କରୁଛନ୍, ଆଉ ଆମେ ସମସ୍ତେ 15 ନଭେମ୍ବରରେ ସମସ୍ତେ ପହଞ୍ଚୁନ୍ ବୋଲି ମୋର୍ ଆଶା ଅଛେ। ତ ସମସ୍ତେ 15 ନଭେମ୍ବରରେ ବଡ଼ ବିରାଟ ର୍ୟାଲିଟେ ହେବା, ଯେନ୍ଟା କି 2000 ଲୋକ ସାମିଲ ହେବେ। ଜୟ ଗନ୍ଧମାର୍ଦ୍ଦନ। ଜରୁର, ଯେତେ ଲୋକ ବି ଦେଖୁଛନ୍, ସମସ୍ତଙ୍କୁ ରିକ୍ୱେଷ୍ଟ ହେ କି ଆସନ୍। ଏବେ ଭାଇର ବି ଗୋଟେ ବି ୟୁଟ୍ୟୁବ ଚ୍ୟାନେଲ ଅଛି। ଚ୍ୟାନେଲ ଅଛି ନି? LG gang 28। ହେନ୍ତା କି? ମୋର୍ ୟୁଟ୍ୟୁବ ଚ୍ୟାନେଲର ନାଁ। ଓକେ। ଚଲ, ଯେ ଯେ ଦେଖୁଛ, ସମସ୍ତଙ୍କର ଚ୍ୟାନେଲ ସପୋର୍ଟ, ସମସ୍ତଙ୍କୁ ସପୋର୍ଟ କର। ଖାଲି ମାରଧର ସେନ ଭାଇ। ମାରଧର ଚ୍ୟାନେଲକେ ଦେଖି ଯିବା ଭାଇ, ବୁଝିଲ କି ନି? ଏବେ ଜଫିନି ଦାଦା କହବେ, ଆକ୍ଚୁଆଲି ରିଆଲିଟି ଆର୍ ସମସ୍ତଙ୍କୁ ମୋର୍ ଆଡୁ ମୁଇଁ ପହଲା ମୁଇଁ କହୁଛେ, ତାପରେ ଦାଦା କହବେ। ଦେଖ, ଗନ୍ଧମାର୍ଦ୍ଦନ ବୋଲି ଯେକୌଣସି ଜାଗାରେ ପ୍ରକୃତି ଅଛେ, ଜଙ୍ଗଲ ଅଛେ, ଆମେ ବଞ୍ଚେଇ କରି ରଖବାର ଅଛେ, ନେଚର ଅଛେ। କେନ୍ ଗୋଟେ ଗଛ ଯଦି ଜିଇଁଥିବା ନା, 1000, 2000 ଲୋକକେ ନିଶ୍ୱାସ ଦେବା, ପ୍ରଶ୍ୱାସ ଦେବା, ଫଲ ଫୁଲ ଦେବା, ଅମ୍ଳଜାନ ଦେବା, ଛାଇ ଦେବା। କିନ୍ତୁ ଯଦି ହେନ୍ତା ଭାବି ଦେଖ, ଗୋଟେ ଗଛ ନିନ ଆମର ଗନ୍ଧମାର୍ଦ୍ଦନ ଭାଇ, ଲାଖ ଲାଖ, ଶହ ଶହ ଗଛ ଅଛେ। ତ ହେତେ ଗଛ ଥିଲେ କେତେ କୋଟି, କେତେ ଖର୍ବ, କେତେ ପିଢ଼ି ଆମର ଭଲସେ ରହିପାରବେ। ଏବେ ନା ଦେଖି ପାରୁଥିବ, ବର୍ତ୍ତମାନ ଲୋକ କିନି ପଇସାର ଲାଲଚରେ, ତାପରେ ମାନେ ବହୁତ ସାରା ଆର୍ ହେବା, ଆର୍ ହେବା ବୋଲି ବୋଲି ଘର ଦ୍ୱାର ବନଉଛୁ, ମନ ବଙ୍ଗଲା ଅଛେ, ଗାଡ଼ି ଅଛେ ବୋଲି କରି ମାନେ ଗଛ କାଟତେ ଚାଲିଛନ୍। ଯିଏ ବି ଗଛ କାଟୁଛ, ଗୋଟେ ଗଛ କାଟବାର ଆଗରୁ 1000ଟା ଗଛ ଜଗ। କାଏଁ ବେଲେ ଗୋଟେ ତ ଗଛ ଜିଇଁବା ଭାଇ, ଆଉ ଗୋଟେ ଗଛ ଜିଇଁ ପାରୁଛେ ବେଲେ ଗୋଟେ ଗଛ କାଟଲେ ବି ଚଲବା। ହେଥିଲେ 1000 ଗଛ ଜଗାବ ବେଲେ ମିନିମମ୍ ବି 5-10ଟା ଗଛ ଜିଇଁବା। ତ ଗୋଟେ ଗଛ କାଟଲେ ବି ସେତେବେଲେ ଭାବି ଚିନ୍ତି କରି କାଟ। ହେଥିଲେ ଯେତେବେଲେ ଜରୁରୀ ପଡୁଛେ, ବିନା ଜରୁରୀ ଗଛ ନି କାଟ। ରାସ୍ତାଘାଟ ଲାଗି ବି ସରକାର ବହୁତ ଗଛ କାଟି ଦଉଥିଲେ। ବର୍ତ୍ତମାନ ଆମେ ବି, ମୁଇଁ ବି ନିଜେ ରିକ୍ୱେଷ୍ଟ କରସିଁ କି ଗଛ ସାଇଡରେ, ମାନେ ଦୁଇ ସାଇଡରେ ଗଛ ଜଗ, ମଝାରେ ରାସ୍ତା ରହୁ, ତାପରେ ସବୁ ପ୍ରତ୍ୟେକ ଗାଁରେ ଜଙ୍ଗଲ ରହୁ। ଆଉ ଗନ୍ଧମାର୍ଦ୍ଦନ ଲାଗି ସିଓର ନଭେମ୍ବର 15 ତାରିଖ ଦିନ ର୍ୟାଲି ହେବା, ତ ସମସ୍ତେ ଆସବେ, ଆଉ ମୁଇଁ ବି ଯିମି। କାଣା କି ଇଟା ଆମେ ଆକ୍ତରିଆରୁ କରୁଛୁଁ। ଆକ୍ତରିଆରୁ କରବାର କାରଣ ହେଲା କି ଇଟା ହସଦେଓ ଜଙ୍ଗଲରେ ଯେନ୍ତା ହେଲା, ମାନେ 3 ଲାଖରୁ ଅଧିକ ଗଛ କଟା ହେଲା ବିନା କିଛି କିମତରେ। ତ ଆମକୁ ପ୍ରକୃତିକେ ବଞ୍ଚାବାର ସାଙ୍ଗେ, ପ୍ରକୃତି ସାଙ୍ଗେ ଆମେ ଚାଲବାର ଅଛେ, ଜୁଡ଼ବାର ଅଛେ। ଆଉ ଯେନ୍ତା ନିୟମଗିରିରେ ହେଇଥିଲା, ନିୟମଗିରିରେ ସେଟା ଗନ୍ଧମାର୍ଦ୍ଦନରେ ନି ହଉ ବୋଲି ଆକ୍ତରିଆନୁ ଆମେ ସଜାଗ ହେବାର ଅଛେ। ବୁଝିପାରିଲି। ଆଉ 15 ତାରିଖ, 15 ନଭେମ୍ବରରେ ର୍ୟାଲିଟେ ହେବାର ଅଛେ, ତ ଆପଣ ସବେ ଆସବେ ଭାଇ, ଆଶା ଅଛେ ମୋର୍। ତ ଆସଲେ ବହୁତ ଭଲ ଲାଗବା। ଆମର ଆଖର ପାଖର ଯେତେ ଲୋକ ଦେଖୁଛନ୍, ହରିଶଙ୍କର, ତାପରେ ନରସିଂହନାଥ, ସେଟା ଗନ୍ଧମାର୍ଦ୍ଦନ ପର୍ବତ ମଝି ଅଛେ। ତ ଯେନ୍ ମାନେ ବି ଭଲ ପାଏସନ୍ ନେଚରକେ, ଜରୁର ଥରେ ଆସନ୍, କାଏଁ ପ୍ରକୃତିକେ ଯଦି ବଞ୍ଚାମା ନା ଭାଇ, ବହୁତ ଆଗକେ ଆମେ ଡେଭଲପ କର୍ମା। ଆର୍ ଅଲଗା ଜିନିଷରେ ଆମେ ଦୌଡ଼ି ଯାଏସୁଁ, କିଏ ଗୋଟେ ଫେମସ ଲୋକଟେ ଆସଲା, କିଏ ଗୋଟେ ନେତା ଆସଲା, କିଏ ଗୋଟେ ମନ୍ତ୍ରୀ ହେଲା, କିଏ ଗୋଟେ ଯଦି ୟୁଟ୍ୟୁବର କିଏ କାଣା ହେଲା ବି ଆମେ ଭେଟି ଯାଉଛୁଁ, ଏଇଟା କରୁଛୁଁ। କିନ୍ତୁ ସମସ୍ତଙ୍କୁ ରିକ୍ୱେଷ୍ଟ ହେ, ସବୁ କର, କିନ୍ତୁ ଇ ଜିନିଷ ଲାଗି ପହଲା ଆସ, କାଏଁ ଏଇଟା ପ୍ରକୃତି ଭାଇ, ତାର ନୁ ଆମେ ନିଶ୍ୱାସ ପାଏସୁଁ। ନିଶ୍ୱାସ ପ୍ରଶ୍ୱାସ ଯଦି ଆମର ଲାଗି ନି ରହବା ବେଲେ ଆମେ କାହାକେ ଭେଟି ପାରମା କେଁ? ଯେ ଯେତେ ବଡ଼ ଲୋକ ହେଲେ କାମ ଦେବା କେଁ? କିଛି କାମ ନି ଦେ। ସ୍ୱାସ୍ଥ୍ୟ ହିଁ ସମ୍ପଦ, ହେନ୍ତା ଜଙ୍ଗଲ ବି ଗୋଟେ ସମ୍ପଦ ହେ। ତ ଜଙ୍ଗଲକେ ଯଦି ବଞ୍ଚାବ ବେଲେ ସ୍ୱାସ୍ଥ୍ୟ ଠିକ୍ ରହବା, କେନ୍ ଅମ୍ଳଜାନ ମିଲବା। ହେଥିଲେ ଜରୁରୀ ସମସ୍ତେ ଥରେ ଆସ, ରିକ୍ୱେଷ୍ଟ ହେ। କାଁ ବୋଲୁଛ ଦାଦା? ପ୍ରକୃତି ଲାଗି ଆମେ ବଞ୍ଚିଛୁଁ। ପରିବେଶ ସୁରକ୍ଷା, ଜୀବନ ରକ୍ଷା, ପ୍ରକୃତ ଧର୍ମ ରକ୍ଷା। ତ ଇଟା ମୋର୍ ବୋଲି ଥିଲା, ଆର୍ ଆପଣ ମାନେ ଆସବେ ବୋଲି ଇଟା ମୋର୍ ଆଶା ଅଛେ। ତ କାଣା କହେମା? ଜରୁର। ଜୟ ଗନ୍ଧମାର୍ଦ୍ଦନ। ଜୟ ଗନ୍ଧମାର୍ଦ୍ଦନ। ଆର୍ କାଣା କହବ? ଆଉ କାଣା କହମୁ, ଯିଏ ବି ଦେଖୁଛ ଏଇ ଭିଡିଓକେ, ସିଓର ଆସବ 15 ନଭେମ୍ବରରେ। ଆଉ ବହୁତ ବଡ଼ ବିରାଟ ର୍ୟାଲି ହେବା। ଆଉ ଆମେ ମାନେ ବି ଆସୁଛୁଁ, ତମେ ବି ଆସ, ସବ୍ ପୁରା ସାମିଲ ହେଇକରି ରେଲିରେ ବୁଲମା। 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 ଗନ୍ଧମାର୍ଦ୍ଦନ ବଚାମା, ପ୍ରକୃତିକେ ବଚାମା। ହଁ। ଆର୍ ପ୍ରକୃତି ଏକଲା ଲୋକର ନି, ସେ ପ୍ରକୃତି ସମସ୍ତଙ୍କର। ଆଜି ଆମର ବୋଲେ ନି, କାଲକେ ଆମର ପିଢ଼ି ଆସବେ, ତାପରେ ତାଙ୍କର ସମସ୍ତଙ୍କର ନିଜେ ଫ୍ୟୁଚର ଟିକେ ଭାବ। ଯେତେବେଲେ ଆସବେ ନା, ସେତ୍କି ବେଲେ ଗଛ ଖୁଟ ଯଦି କମି ଆସୁଥିବା, ଅମ୍ଳଜାନ ଲେଭେଲ କମି ଯାଉଥିବା, ଅଙ୍ଗାରକାମ୍ଳ ବଢ଼ତେ ଯାଉଥିବା ବେଲେ ପୃଥିବୀ କେନ୍ତା ହେବା? ଧ୍ୱଂସ ହେବାକେ ଲାଗ୍ବା। ହେଥିଲାଗି ଜରୁରୀ ହେ ତ ସମସ୍ତେ ଯଦି ମିଳିମିଶି କରି ଯଦି ଆମେ ପ୍ରକୃତିକେ ବଚାମା ବେଲେ ଆଗକେ ବହୁତ ଡେଭଲପ କର୍ମା। ତ ଚାଲ, ଖୁସ୍ ଲାଗଲା ସମସ୍ତଙ୍କର ସାଙ୍ଗେ ମିଲିକରି। ଘରକେ ଆସିଛନ୍ ଫେର୍ ଆମର, ଯାହା ବି ହଉ। ମୁଇଁ ଏବେ କାମ କରୁଥିଲି, ଆଉ ଆକ୍ଚୁଆଲି ଆମର ତ କାମ ଚାଲିଥିଲା 2-3 ହେଲା, ସରିଛେ ଜଷ୍ଟ, ବାକି ଏବେ ସାରଲି। ଆଉ ଦାଦା ମକେ ରିସେଣ୍ଟଲି କଲ୍ କଲେ, ବେଲେ ମୁଇଁ କହିନି ମୁଇଁ ହେଲେ ଯିମି ବୋଲଥିନା, ବେଲେ ଆସ୍ମୁ ବେଲେ, ଆସ ନା ଆମର ଘର୍ ଲେ ଦେଖବେ ଗରିବର କୁଡ଼ିଆ ଟିକେ, ଖୁସିର କଥା। ସୁକୁନ ଲାଗୁଛେ ପୁରା, ଆମେ ସେ ଗନ୍ଧମାର୍ଦ୍ଦନ ପର୍ବତରେ ଏକା ଅଛୁ। ଆସଲା ଭଳିଆ ଲାଗୁଛେ। ପୁରା ପାହାଡ଼କେ ଆସଲା ସେ ସମାନ ଫିଲିଂ। ହେଥିଲାଗି ମୁଇଁ ଜରୁର ଯିମି। ପୁରା ଆମର ଘରର ପୁରା ଚାରିଆଡ଼େ ଦେଖ ତ ଗଛ ଖୁଟି ଭରିଛେ ଭାଇ। ହେଥିଲାଗି ଦାଦା ବୋଲଛନ୍ ଗନ୍ଧମାର୍ଦ୍ଦନ, ହେଥିଲାଗି ସିଓର ସମସ୍ତେ ଯିମା ଆର୍ ପ୍ରକୃତିକେ ବଞ୍ଚାମା, ଆର୍ ପ୍ରକୃତିକେ ଭଲ ପାଏମା, ରହମା। ତ ଇଛନ୍ ଆମେ କହବାର୍ ଲାଗି ଯାଉଛୁଁ, ଜୟ ଗନ୍ଧମାର୍ଦ୍ଦନ। ଜୟ ଗନ୍ଧମାର୍ଦ୍ଦନ। ଶଙ୍କର, ଜୟ ଗନ୍ଧମାର୍ଦ୍ଦନ। ଜୁହାର ମୋର ଭାଇ ନାନୀ ବହେନ ମାନେ, ମୁଇଁ ହଉଛେଁ ଆପଣର ଜେ ପ୍ରିନ୍ସ, ଆର୍ ଆପଣ ଦେଖୁଛନ୍ ଆପଣ ନିଜର ୟୁଟ୍ୟୁବ ଚ୍ୟାନେଲ ଜେ ପ୍ରିନ୍ସ ବ୍ଲଗକେ। ତ ବର୍ତ୍ତମାନ ଆମର ସାଙ୍ଗେ ଅଛନ୍ ସୁପରିଚିତ super blogger, super star, super କଥା କହେବାର ଏକ୍ସପର୍ଟ ଆମର ସୁନୀଲ ଅଫିସିଆଲ ବ୍ଲଗ। ଆଉ ଆମେ ବର୍ତ୍ତମାନ ତାଙ୍କର ଘର ସାମନେ ଏକା ଅଛୁଁ। ଘର ସାମନେ ବେଲେ କାଣା, ଘର ଉପରେ ଅଛୁଁ। ଆର୍ ଦେଖି ପାରୁଥିବ ସବୁଆଡ଼େ ପ୍ରକୃତିର ଖେଲ୍ ଚାଲିଛେ, ପ୍ରକୃତି ସାଙ୍ଗେ ଏକା ମିଲିମିଶି ରହୁଛନ୍। ତ ପଚରାମା ଆମର ସୁନୀଲ ଭାଇକେ କେନ୍ତା ଲାଗ୍ସି ଇ ଜାଗାରେ ରହିକରି। ସମସ୍ତଙ୍କେ ଜୁହାର, ଜୟ ମା ସମଲେଇ, ଜୟ ଗନ୍ଧମାର୍ଦ୍ଦନ। ଆଉ ଆଶା କରୁଛେଁ ସମସ୍ତେ ଭଲରେ ଥିବେ। ବାକି ଦାଦା ଯେନ୍ କଥା କହିଗଲେ, ଆକ୍ଚୁଆଲି ସେଟା ମୋର୍ ଲାଗି ମୁଇଁ ନି ସେ, ସେଟା ଆପଣମାନଙ୍କର ସପୋର୍ଟ ପ୍ୟାର ଲାଗି। ଆଉ ରିଆଲିଟି କହବାକେ ଗଲେ ନା, ଯେନ୍ କଥା ଲାଗି ଆସିଛନ୍, ଯେନ୍ କଥା କହୁଛନ୍ କି ଶୁନବାର୍କେ ମିଲୁଛେ, ଆମର ଗନ୍ଧମାର୍ଦ୍ଦନ ପାହାଡ଼କେ, ଆମର ପ୍ରକୃତିକେ ହଟାବାକେ କୋସିସ୍ ଚାଲିଛେ। ତ ସମସ୍ତଙ୍କେ ରିକ୍ୱେଷ୍ଟ ହେ, ପ୍ରକୃତି ଯଦି ନି ଥିବା, ନେଚର ଯଦି ନି ଥିବା ନା ଭାଇ, ଆମେ ଜିମା ଆଉ କେନ୍ନ, ବଞ୍ଚମା ଆଉ କେନ୍ନ, ଆମର ଯେନ୍ ପିଢ଼ିଟା ଚାଲି ଆସୁଛେ, ଫ୍ୟୁଚର କାଣା ହେବା ଆମକେ, ବୁଝି ପାରୁଥିବେ। ତ ହେଥିଲାଗି ରିକ୍ୱେଷ୍ଟ ହେ କି ପ୍ରକୃତିକେ ବଚାବାକେ ଚାହମା ବେଲେ 15 ନଭେମ୍ବରରେ ଆସୁଛେ ଆମର ର୍ୟାଲିଟା। ଯେନ୍ଟା ଖପ୍ରାଖୋଲରେ ହେବା। ହେବା, ଯେନ୍ଟା କି ଗନ୍ଧମାର୍ଦ୍ଦନ ବଞ୍ଚାଅ, ଯେନ୍ଟା ଗନ୍ଧମାର୍ଦ୍ଦନ ଲାଗି ର୍ୟାଲି ହେବା। ତ ସମସ୍ତେ ସେନ ଯୋଗଦାନ ଦିଅ। ଆଉ ସମସ୍ତକେ ହାତ ଯୋଡ଼ି କରି ରିକ୍ୱେଷ୍ଟ କି ପ୍ରକୃତି ଯଦି ବଞ୍ଚାବାର ଅଛେ, ତ ସମସ୍ତଙ୍କର ସାଥ ଦରକାର ଭାଇ। ଏକତା ହିଁ, ମାନେ ସମସ୍ତେ ଯଦି ନି ମିଶମା, କେତେବେଲେ ଆମେ କେନ୍ସି ଜିନିଷକେ ସକ୍ସେସ୍ କରି ନି ପାରୁ, ଆଚିଭ୍ କରି ନି ପାରୁ। ଆର୍ କାଣା କି ଖାଲି ଇଟା ଆମର ଗନ୍ଧମାର୍ଦ୍ଦନ ଏକଲା ବୋଲି ନାଇଁ। ଇଟା ପୁରା ବାୟୋଡାଇଭର୍ସିଟି ସାଇଟ୍ ହେ, ତ ପୁରା ବିଶ୍ୱର ହେ ଗନ୍ଧମାର୍ଦ୍ଦନ। ଯେତେ ମାନେ 3000 ପ୍ଲସ୍ ଜଡ଼ିବୁଟି ଅଛେ, 22ଟାରୁ ଅଧିକା ଝରଣା ଅଛେ, 22ଟା ଝରଣା ପାଖେ ପାଖେ 22ଟା ଦେବାଦେବତୀ ଅଛନ୍। ଆର୍ ଗନ୍ଧମାର୍ଦ୍ଦନ ପାହାଡ଼ରେ ଆଠଟା ଗଡ଼ ଅଛେ, ଆଠଟା ଗଡ଼ ବୋଲେ ଯେନ୍ଟା ରଜା ମାନେ ଆଗଲୋ ରହୁଥିଲେ। ତ ହେନ୍ତା ବୋଲି ଜାଗା ଗୁଟେ କିଏ ଫଟେଇ ଦେବା, ହେଇପାରବା? ବୁଝି ପାରୁଛ, ଏତେ ଆମର ପରମ୍ପରା, ସଂସ୍କୃତି, ପାରମ୍ପରିକ ରୀତିନୀତି ଫେର୍ ଅଛେ, ତାର ସାଙ୍ଗେ ସାଙ୍ଗେ ଏତେ ଜଡ଼ିବୁଟି ଅଛେ, ତାର ସାଙ୍ଗେ ଏତ୍କିଟା ୱାଟରଫଲ୍ ଅଛେ, ଯେନ୍ଟା ନେଚର, ହେଟା ତ ଛାଡ଼ି ଦିଅ, ସେନ ଫେର୍ ମେନ୍ ରିଜନ ଅଛେ, ସେନ ଏତେ ଲକ୍ଷ ଲକ୍ଷ କୋଟି କୋଟି ବୃକ୍ଷ ଅଛେ, ଯେନ୍ ଦ୍ୱାରା କି ଆମକୁ ନିଶ୍ୱାସ ପ୍ରଶ୍ୱାସ ମିଲୁଛେ, ଯାହାର ଦ୍ୱାରା କି ଆମେ ବଞ୍ଚି ପାରୁଛୁଁ। ଆଗାମୀ ଆମର ଫ୍ୟୁଚର ପିଢ଼ି ଲାଗି ଆମେ ହେନ୍ତା ପର୍ବତ ପାହାଡ଼ ଆମକେ ସୁରକ୍ଷିତ ଦେବାର ପଡ଼ବା, ହେନ୍ତା ପର୍ବତ ପାହାଡ଼ ବନାବେ ପଡ଼ବା। କିନ୍ତୁ ଇ ପ୍ରକାର ଯଦି ଆମର ଗନ୍ଧମାର୍ଦ୍ଦନ ପ୍ରତି ଯଦି ଅନ୍ୟାୟ ଅତ୍ୟାଚାର ହେବା, ତ ଆମେ ସମସ୍ତେ ସିଓର ଦାବି କରବାର କଥା, ସିଓର ଲଢ଼ବାର କଥା। ବାକି ମୁଇଁ ବି ଆସୁଛେଁ, ଦାଦା ବି ଆସୁଛନ୍, ବହୁତ ସାରା ଲୋକ ଆସବେ, ଆପଣ ମାନେ ବି ଯୋଗଦାନ ଦିଅନ୍ ସେ ଦିନ ଜରୁର, ଆଉ ଗନ୍ଧମାର୍ଦ୍ଦନକେ ବଚାଅନ୍। ତ ଗନ୍ଧମାର୍ଦ୍ଦନର ପୂର୍ବ ପଟେ ଅଛନ୍ ଆମ ହରଶଙ୍କର ବାବା, ପଶ୍ଚିମରେ ଅଛନ୍ ନୃସିଂହନାଥ ଭଗବାନ। ତ ଏନ୍ତା ଯାଇକି ଗୋଟେ ଫଟାବାଲେ ଫଟେଇ ଦେମା କେଁ? ନାଇଁ ଦଉ, ନାଇଁ ଦଉ। କାଏଁ ଯେ ବେଲେ ଏତେ ପରମ୍ପରା ସଂସ୍କୃତି ସେନ ଭରି ରହିଛେ, ଆମର ଐତିହାସିକତା ସୋଜ ହରି ଏବଂ ଶଙ୍କର, ହରି ଶଙ୍କର ପୂଜା ପାଉଛନ୍, ପ୍ରଭୁ ନୃସିଂହନାଥଙ୍କର ସେନ ରୂପ ପୂଜା ପାଉଛନ୍। ତ ଭାବି ଦେଖ, ଏଇ ପ୍ରକାର ପରମ୍ପରା ସଂସ୍କୃତି ପୁରାଣ ଯୁଗର ଯଦି ଭାଙ୍ଗି ଦେମା ଭାଇ, ତ ଆମର ବଞ୍ଚବା କାଣା? ଆମର ସଂସ୍କୃତି, ଆମର ପରମ୍ପରା ବଞ୍ଚବା କେନ? ଆମର ପ୍ରକୃତି ବଞ୍ଚବା କେନ? ତ ଜରୁର ସମସ୍ତେ ସାମିଲ ହୁଅନ୍, ଗନ୍ଧମାର୍ଦ୍ଦନ ବଞ୍ଚାବାରେ ସହଯୋଗ କରନ୍। ନାଇଁ ତ ଭାଇ, ଆମକେ ଲାଷ୍ଟକେ ଆମର ମୃତ୍ୟୁ କାରଣ ହିଁ ଆମେ ନିଜେ। ଯଦି ଏବରୁ ଆମେ ସତର୍କ ନି ହେବା, ନି ଯଦି ପାହାଡ଼କେ ଯଦି ନି ବଚାମା, ଗନ୍ଧମାର୍ଦ୍ଦନକେ ନି ବଚାମା, ପ୍ରକୃତିକେ ନି ବଚାମା ନା, ଲାଷ୍ଟକେ ଆମେ ସେଥିର୍ ପରାଭୋଗ ନିଜେ ହିଁ ପାମା, ନିଜେ ହିଁ ମୃତ୍ୟୁର କାରଣ। ଆଉ ପହଲା ଆମେ କହେମି, ଯେନ୍ 1982ରେ ଯେନ୍ ଆନ୍ଦୋଳନ ହେଇଥିଲା, ବାଲକୋ ହଟାଓ ଗନ୍ଧମାର୍ଦ୍ଦନ ବଞ୍ଚାଓ, ସେ ସଂଗ୍ରାମୀ ମାନେ ସେତେବେଲେ ଲଢ଼ିଥିଲେ ବୋଲି ଆମେ ଆଜକାଲି ଗନ୍ଧମାର୍ଦ୍ଦନ ପାଦ ତଲେ ରହୁଛୁଁ, ହରଶଙ୍କର ବାବା ନୃସିଂହନାଥ ଭଗବାନ ଦେଖୁଛୁଁ। ନାହେଲେ ଯେତେବେଲେ ସେ ପହଲା ବିସ୍ଫୋରଣ ହେଇଥିଲା, ଭାଗେ ପାଏନ୍ ସରି ଯାଇଥିଲା। ତ ଇଛନ୍ ଯେତେ ଅଛେ ସବୁ ଅଗଲିଲାଟା ବାଗିର୍ ଲାଗୁଛେ। ଆଶା କରୁଛୁଁ ଫ୍ୟୁଚରରେ ବି ପାଏନ୍ ଲାଗି ରହିଥିବା, ଯଦି ପାହାଡ଼କେ ଫଟା ନି ଯାଉ। ଆଉ କାଏଁ ତାର ଫଟାବେ, ଆମେ ସଦାବେଲେ ଲଢ଼ମୁ ଆଉ ଗନ୍ଧମାର୍ଦ୍ଦନ ଲାଗି ନିଜର ଜାନ୍ ବି ଦେମୁ। କାଁ ବୋଲଛ ଭାଇ? ଜରୁର, ସିଓର, ଏଇଟା ଆମର 110% ଆମର ଯେତେ ବି ଆମର ଦ୍ୱାରା ହେଇପାରବା, ଆର୍ ଯେତେ ଲୋକର ଦ୍ୱାରା ବି ହେଇପାରୁଛେ, ସମସ୍ତେ ଆସନ୍ ଆଉ ସମସ୍ତେ ଟାଇମ୍ ଦିଅନ୍। ଆମେ ତ ବହୁତ ସାରା ଜାଗାରେ ପାର୍ଟି କରି ଯାଏସୁଁ, ମ୍ୟାରେଜ ପାର୍ଟିକେ ଯାଏସୁଁ, ଏନ୍ଜୟ କରସୁଁ, ବୁଲି ଯାଏସୁଁ, କିନ୍ତୁ ଇ ପ୍ରକୃତିକେ ବଞ୍ଚାବା ଲାଗି ଯଦି ଆମର ସମୟ ଟିକେ ନି ନା, ବେଲେ ଆମର ମଣିଷ ଜୀବନ ପାଇକରି ଆମର ମୂଲ୍ୟ ବି ନି ନା। ବୁଝି ପାରୁଛନ୍ ତ? ତ ହେଥିଲାଗି ଜରୁରୀ ଥରେ ଇନ ସାମିଲ ହନ୍, ଯୋଗଦାନ ଦିଅନ୍ ଆଉ ପ୍ରକୃତିକେ, ନେଚରକେ ଭଲ ପାଇବା ଲୋକ ବଞ୍ଚେଇ କରି ରଖନ୍। ତ 15 ନଭେମ୍ବର ଖପ୍ରାଖୋଲ ଆସବାରଟା ନି ଭୁଲବେ। ନି ଭୁଲବେ। ଯେତେ ୟୁଟ୍ୟୁବର ଅଛନ୍, ଯେତେ ବ୍ଲଗର ଅଛନ୍, ୟୁଟ୍ୟୁବର ବ୍ଲଗର ବୋଲି ନି, ଯେତେ ବି ଜନସାଧାରଣ ଲୋକ ଅଛନ୍, ଆମେ ବି ଜନସାଧାରଣ, ଆମେ ବି ମନୁଷ୍ୟ, ଯେତେ ବି ମାନବ ବୋଲି ଅଛନ୍ ମାନବ ସମାଜରେ, ସମସ୍ତଙ୍କେ, ମାନବ ଜାତିର ସମସ୍ତଙ୍କେ ରିକ୍ୱେଷ୍ଟ, ସମସ୍ତେ ଆସନ୍। କେନ୍ ସମସ୍ତଙ୍କର ଗନ୍ଧମାର୍ଦ୍ଦନ, ଇଟା ଆମର ବୋଲି ନି ସେ। ତ ଲାଷ୍ଟ କେ କହବାର୍ ଲାଗି ଯାଉଛୁ ଆମେ, ଜୟ ଗନ୍ଧମାର୍ଦ୍ଦନ।